ଚଲବା ଜୁନା ମାଝି, ଆସିଗଲା ନୂଆ ମାଝି। ନିଅ, ଏ କେନିଆ ବେଚି ଆସିଛେ ମୁଇଁ ଚାଇନା ବାଲା ମାଲ। ଭଲ୍ କରି ଚିହ୍ନ, କେନିଆ ବେଚି ଆସିଲି। ଏ କେନିଆ ନିଅ ଜୁନା, ନେବ କେଁ? କେନିଆ ବେଚି ଅଛେ। ହ୍ୟାଲୋ ସାଙ୍ଗମାନେ, ଆଜର ମାଝି ବେଚା କମେଡିକେ ଫୁଲ୍ ଇ ମୁଡ୍ ସେ ମୁଡ୍ ଦେଖ, ଆଉ ନୂଆ ଥିଲେ ଲାଇକ୍ କରିଦେବ, ସବସ୍କ୍ରାଇବ୍ କରିଦେବ, ବଢ଼ିଆ ଲାଗିଲେ କମେଣ୍ଟ କରିଦେବ, ଆଉ ଭିଡିଓକେ ପୁରା ଇ ମୂଲ୍ ନୁ ଶେଷ ତକ୍ ଦେଖବ ତ ଜଲଦି ଜଲଦି ଦେଖ। ଓଏ ଜୁନା ପୁରନା, ଏ ମାଝି ବଦଲି କର। ଏ ଜୁନା ମାଝି ନିଅ, ଏ ଜୁନା ମାଝି ଦିଅ, ନୂଆ ନୂଆଟେ ନିଅ। ଆସିଗଲା ଚାଇନା ମାଲ, ଏ ଚାଇନା ମାଲ ଆସିଗଲା। ଯାହାର ଅଛେ ଜୁନାଟା, ଲେଡକିଟା, କୁଚିଟା, ଚାଲି ନାଇଁ ସକଲାଟା, ସବୁ ମତେ ଦିଅ। ଆଉ ନୂଆ ନୂଆ ମାଲ ନିଅ, ଚାଇନିଜ ମାଲ ନୂଆ ଉତରିଛେ। ଏ ଲେ କବାଡ଼ି ବାଲା, ଏ କବାଡ଼ି ବାଲା ଆସିଗଲା। ଏ ପୁରୁଣା ମାଝି ମାନକେ ଦିଅ, ଜୁନାଟା ଦିଅ, ଆଉ ନୂଆ ନୂଆ ନିଅ। କେତେ ଦିନ ଚଲବା ଜୁନା ମାଝି, ଆସିଗଲା ନୂଆ ମାଝି। ନିଅ, ଏ କେନିଆ ବେଚି ଆସିଛେ ମୁଇଁ ଚାଇନା ବାଲା ମାଲ। ଏ ନିଅ ରେ ନିଅ, ଶସ୍ତା, ସୁନ୍ଦର, ମଜବୁତ। ଏ ଚାଇନା ବାଲା ମାଲ। ଦେଖୁ ତ, ଏଭରେଜ ପୁରା 1 କିଲୋମିଟର। ଏ ନିଅ ନିଅ, ଏ ମାଲ ଆସିଗଲା ଚାଇନା ବାଲା। ଏ ବା ଏନ୍ତା ଟୁକେଲ ଗୁଟେ ନାଇଁ ଦେଖିଥି ମୁଇଁ। ଆସ, ଦେଖ, ଚିହ୍ନ, ଆ ନିଅ। ଦେଖିତେ ଲାଗେ ସତେ ଚକାଚକ, ଜମାଜମ। କେନ୍ତା କରମି ମୁଇଁ, ଯେନ୍ତା ହେଲେ ବି ଇଟାକେ ମୁଇଁ। ଚାଇନା ମାଲ। ପୁରାନା ମାଲ ନାଇଁ ରଖୁଁ କେ। ନୂଆ ମାଲ ଆନିଛ କାଏଁ ହୋ? ବେଶୀ ପଇସା ଆନିଛ କାଏଁ, ଦିଅ, ଆମେ ହେଲେ ଘିନମୁ ହୋ। ନାଇଁ କାଏଁ? କେନ୍ତା ଏଭରେଜ ଦଉଛେ ସେଟା ହେଲେ ଦେଖବାକେ ଲାଗ୍ବା। ଆମର୍ ଗାଡ଼ି ମଟର ପୁରାନା ହେଲାନ କାଏଁ? ଏଟା ଚାଇନିଜ ବାଲା ମାଲ ଆନିଛେ ଚାଇନା ନୁ, ବୁଝୁଛ? ହଁ, ଠିକ୍ ହେ ଆଜ୍ଞା। ଜୁନା ପୁରନା ମାଝି ଯାହା ଅଛନ୍, ଅଜା ଆଇ ମାନକୁ ଖାଲି ଇଟା ଫ୍ରି ହେ। ହଁ। ସେମାନଙ୍କର ଲାଗି ଆନଲା ହେଇଛେ। ଠିକ୍ କଥା। ଅଜା ଆଇ ମାନେ ନିଜର ବୁଢ଼ୀ ବୁଢ଼ା ଯେନ୍ଟା ଅଛେ ନା ସଖଲା ମାଝି ମାନେ, ହଁ। ସବୁ ବଦଲି କର, ହଁ। ଆଉ ନୂଆଟା ନିଅ। ବଦଲି କରି କରି ଫେର୍ ନୂଆଟା ନେମୁ। ହଁ, ଜୁନାଟା ଦେବ, ନୂଆଟା ନେବ। ଭଲ୍ କଥା। ଆଉ ଆମେ ତ ଖୋଜୁଛୁ ଆଜ୍ଞା। ହେ ପ୍ରଭୁ। କାଁ କର୍ମା କହ? ନାଇଁ ମିଲୁଥାଇ ମତେ, ଲେକିନ୍ ମିଲଲା ବେଲେ ଜଗନ୍ନାଥ ପ୍ରେମାନନ୍ଦ। ଟୁ ୱାନ୍ ଫ୍ରି କହ। ବେଲେ ମୁଇଁ ଦେଖଲି ଯେ ଇଟାକେ ମତେ ପସନ୍ଦ ହେଲା। ବେଲେ ଇଟାକେ ମୁଇଁ ନେମି, କେତେ ଟଙ୍କା କହୁଛ କହ? ଏକ୍ସପାୟରି ଡେଟ୍ ବାଲା ଯେତ୍କି ରଖିଛ, ସବ୍ ମୋର୍ ଇକେ ଆନ, ନୂଆ ନୂଆ ତାଜାଟା ଦେମି। ଇଟା ଚାଇନା ଯେନ୍ତା କାମ କରସି, ଚାଇନା ମୋବାଇଲ ଆସିଗଲା, ହଁ ହୋ। ଚାଇନା ଘଡ଼ି ଆସିଗଲା, ହଁ ତ। ଚାଇନା ଟିଭି ଆସିଗଲା। ଏ ମାନେ କେନ୍ତା ସୁନ୍ଦର ଥିସି, ଝକାଝକ। ହଁ। 1 ସାଲ ଥି ଗ୍ୟାରେଣ୍ଟି ପୁରା। 1 ସାଲ ଥି ନାଇଁ, 2 ସାଲ ଥି ଦେବ ବେଲେ ମନମା ହୋ ଆଜ୍ଞା। 1 ସାଲ ଥି କେନ୍ତା କରମୁ ହୋ? ଆମକୁ ହେଟା ଭଲ୍ ନାଇଁ ଲାଗବା। ଆମକୁ 2 ସାଲ ଥି ଗ୍ୟାରେଣ୍ଟି ଚାହିଏ। ୱାରେଣ୍ଟି ନାଇଁ, 2 ସାଲ ଥି ଗ୍ୟାରେଣ୍ଟି ଚାହିଏ ହୋ। ହଁ ହୋ, ପୁରା ଟନାଟନ ଅଛେ। ନାଇଁ, ନାଇଁ, ମୁଇଁ ନୂଆ ନୂଆ ଦୁଲହନ ଦେମୁ। ଦେଖମୁ, ତାର ପରେ ଆମେ ନେମୁ ହୋ, ହେନ୍ତା ଥୋଡ଼େ ହେବା ହୋ। ହେନ୍ତା କହବ କାଏଁ? ସର୍ଭିସିଂ ମୋର୍ ତରଫୁ ପୁରା ଫ୍ରି ହେ। ସାଲ ଥି ଚାପେ ସର୍ଭିସିଂ ମୁଇଁ କରମି, ବଙ୍ଗାଳୀ ବାବୁ ହେ। ଏ ବାବୁ। ମୁଇଁ ଆସମି, ସର୍ଭିସିଂ କରିକି ଦେମି। ମୁଇଁ ଇଟା ଖୋଜୁଥିଲି ହୋ, କାଁ କର୍ମା କହ? ଲେକିନ୍ ପଦେ ଟିକେ ଚେହେରାକେ ଦେଖାଲେ ଟିକେ ଭଲ୍ ହେତା ହୋ। ଚେହେରା ନା ଦେଖିକିରି କେନ୍ତା କରି ହେଲେ ମୁଇଁ ନେମି ହୋ, ଆଜ୍ଞା ହୋ, କହ ନା ହୋ। ସଭେ ଏକ ନି। ହେ ପ୍ରଭୁ। ହେ ଚିଜ୍ କେ ମୁଇଁ କହୁଛେଁ। ବେଲେ ତୁମେ ନି ବୁଝବ ବେଲେ ମୁଇଁ କେନ୍ତା କରମି ହୋ ଆଜ୍ଞା, କହ ଟିକେ। ମତେ ତ ଏନ୍ତେ ମାଲ ଦରକାର ହୋ। ହଁ ଆଜ୍ଞା, ଶୁଣୁନ୍। ହଁ, କହ, କହ। ବେଲେ ତୁମେ ଯେନ୍ ନୂଆ ମାଲ ଦେମି ବୋଲୁଛ, ହଁ। ବେଲେ କିନି, ମୋର୍ ପାଖେ ତ ପଇସା ପତର ଏଥିନ୍ ନା, ମତେ ଟିକେ ଖୁଜବାକେ ଲାଗ୍ବା କହ। ହଁ। ବେଲେ ମୁଇଁ ବ୍ୟାଙ୍କ ପତର ପଇସା ରଖି ନେଇଛେଁ, ବେଲେ ସେ ମୁଡ଼ସାନୁ ମୁଇଁ ନେଇକରି ଆଏମି ବେଲେ କେନ୍ ହେବା ହୋ ଆଜ୍ଞା? ଯା, ଯା, ନୂଆ ନୂଆ ପଇସା ବେଟା କଡ଼ା କଡ଼ା ଯେନ୍ତା। ମୁଇଁ ତ ପୁରା ଖରା ଖରା ରଖିଛେଁ, ସେଟା ଫେର୍ ବ୍ୟାଙ୍କ ଥି ଖୁଜବାକେ ଲାଗ୍ବା ହୋ। ହଁ, ହେନ୍ତେ ଆଟିଆ ପଇସା ହେବାର କଥା। ଆଟିଆ ବିଲକୁଲ ଦେମା ହୋ ଆଜ୍ଞା, ହେନ୍ତା କାଏଁ ଭାବୁଛ? ହେଁ? କେତେ ଟଙ୍କା ନେବ ସେଟା କହ ହୋ, ଲେକିନ୍ ମତେ ମାଲ ଦରକାର ହୋ। ଦେଖ, ମୋରଟା ନୂଆ ଅଛେ, ଚାଇନାସ୍ ମାଲ ହେ। ହଁ, ତ ମୁଇଁ ଚେହେରା ଟିକେ ନା ଦେଖଲେ କେନ୍ତା କରି ପଇସା ଦେମି ହୋ ଆଜ୍ଞା? ମୁଇଁ ହେଲେ ସେଟା କେତେ କଣ୍ଡିସନ ଥି ଅଛେ, ଯେନ୍ଟା ବଦଲାବ, ସେ କଣ୍ଡିସନ କେ ମୁଇଁ ଦେଖମି, ସେ ହିସାବରେ ପଇସା ମୁଇଁ ବତେଇ ପାରବି। ନାଇଁ, ନାଇଁ, ତ ଠିକ୍ ହେ, ତୁମେ ଆପଣ ଯେନ୍ଟା କହିଲେ ମୁଇଁ ବୁଝଲି ପରେ ଆଜ୍ଞା ଆପଣଙ୍କର କଥାକେ, ବେଲେ ମତେ ତ ଟିକେ ଚେହେରା ଟିକେ ଦରକାର। ତାର୍ ପରେ ତ ଟଙ୍କା ଦେମି ହୋ। ଚେହେରା ଦେଖବ ବୋଲେ ଟିକେ ଡୁଙ୍ଗି କରି ଦେଖି ପାରବ। କାଏଁ ହେଲେ କି ଗାଡ଼ି ସୋରୁମ କେ ଗଲେ, ହଁ। ଚଲେଇ କରି ନାଇଁ ଦିଅ। ଖାଲି ଦେଖ। ବିଲକୁଲ। ଠିକ୍ ଅଛେ ଆଜ୍ଞା। ମୁଇଁ ଆପଣଙ୍କର ଯେନ୍ ଚିଜ୍ ଅଛେ, ସେଟାକୁ ମୁଁ ନେଇକରି ଯିବି। ମୁଇଁ ପଏସା ନେଇକରି ଆସୁଛେଁ, ତାପରେ କଥାବାର୍ତ୍ତା ଲାଗିକରି ପୁରା ଫାଇନାଲ୍ କର୍ମା, ହେଲା? ଠିକ୍ ଅଛେ, ଠିକ୍ ଅଛେ, ଯା, ଯା। ହଁ, ମୁଁ ଏତ୍କି ଭାବୁଛେ କି ମତେ ମାଲଟା ମିଲବ ବୋଲିକରି। ଠିକ୍ ଅଛେ ଆଜ୍ଞା? ହଁ। ଠିକ୍ ଅଛେ। ଏ ବଙ୍ଗାଳୀ ବାବା, ଏ ବଙ୍ଗାଳୀ ବାବା, ଆସିଗଲା ଚାଇନା ବାଲା ମାଲ ନେଇକରି। ଏ ନିଅ, ନିଅ, ଦେଖ, ଦେଖ। ଭଲ୍ କରି ଚିହ୍ନ, କନିଆ ବେଟି ଆସିଲି। ଏ କନିଆ ନିଅ, ଜୁନାଟା ଦିଅ। ଏ ଆସିଗଲା ତମର ଚାଇନିଜ ମାଲ ବୋଲି ଶଲା ଧରିକରି ଆଇଲି ଯେ କହୁଛୁ, କିହେ ଘିନବାର୍ ଲାଗି। ପଟେ ଗଲା ଯେ ଘିନମି ଘିନମି କହେଲା, ଦରକାର ଅଛେ କହେଲା, ତାର ଦେଖା ନାଇଁ। କେତେବେଲେ ପଏସା ନେଇକରି ଆସବା ସେ ଯେ? ଯାଉଛେ ତ ଘରଘନିଆ ହେଲେ। ଏ, ଅଛ, ନେବ କେଁ? କନିଆ ବେଚି ଅଛେ, ନୂଆଟା ନିଅ, ଜୁନା କନିଆ ବଦଲି କର। ଏ, ସୁନ ତ ହୋ, ଆସ ଟିକେ, ଦେଖି ତ ଦେଖ। କାଣା ବେଚୁଛୁ ବୋ ତୁଇ? ନୂଆ ନୂଆ ଚାଇନିଜ ମାଲ ଆନିଛେ ରେ ବାବୁ, ଜୁନା କନିଆ ମାନକୁ ଦିଅ, ନୂଆ କନିଆ ନିଅ। ବେଚି ବାହାରିଛେ, ଶସ୍ତା, ଏଭରେଜ ପୁରା ଫୁଲ ଅଛେ। ସବୁ କାମ 10 ଘଣ୍ଟାର ବୁତାଟା ନି, ଘଣ୍ଟେ ଥି ହେବା ଇଟା। ଚାଇନା ମାଲ ଯେନ୍ ଅଛେ, ଆମର ଭାରତ ଥୁ ଜାଦା ଏକ୍ସପୋର୍ଟ ଅଛେ। ବୁତା କାମ କେନ୍ତା କରସି? କହେଲି ଯେ, 1 ଘଣ୍ଟାର ବୁତାକେ 5 ମିନିଟ ଥି ନିପଟାବା, 10 ଘଣ୍ଟାର ବୁତାକେ 1 ଘଣ୍ଟା ଥି ନିପଟାବା। ଆସ ଟିକେ ଦେଖି। ଜାନସି କି ନି? ଧାନ? ହଁ। ପୁଆଲ ହେଲେ ଉଲି ଜାନସି, ଧାନ ବି ଦେଇ ଜାନସି, ଆଲବେଷ୍ଟର ବାଗି ଚକାଚକ ଯାସି। ହଁ। ହସିଆ ଧରିନେବା ବୋଲେ ଅଟକିବାରଟା ବନ୍ଦ ନା ହୁଏ। ଦେଖି ଦେଖବ ଆସ। ଚାଲ, ଦେଖମା ଚାଲ। ତାର ପାଖେ ଅଛି। बहुत बेकार होता है। କେନ୍ତା ମାଲ ଅଛି, ଚକାଚକ ନୂଆ ଦୁଲହନ ହେ। ହଁ। ଚାଇନିଜ ମାଲ ହେ, ଜୁନାଟା ଦେବ ବୋଲେ ହାଫ ରେଟ ପଡ଼ବା, ନୂଆ ଘିନିକି ନେବ ବୋଲେ ଫୁଲ ରେଟ ପଡ଼ବା। ए, रहा नहीं जाता, तड़प। ନା ରଖୁ ହୋ, କାଁ କରମୁ? ଠିକ୍ ଅଛେ, ନା ରଖ ବୋଲେ ଆଗୁତି ଦେଖସି ହୋ, କାଁ କରବା? ହଁ, ଆଗୁତି ଯା ଦେଖ, ରଖବେ। ଚଲ ରେ, କନିଆ ନିଆ, କନିଆ। ଏ ନୂଆ ନୂଆ କନିଆ ନିଆ। ଏ ବଦଲେ ବାଲା ଆସିଗଲା। ଏ ବଦଲେ ବାଲା ଆସିଗଲା। ନୂଆ ମାଇଝି ନିଅ, ଜୁନା ଜୁନାଟା ଦିଅ। ଏ ଶସ୍ତା, ସୁନ୍ଦର, ମଜବୁତ ଚାଇନିଜ ମାଲ। ନିଆ, ନିଆ। ଆସିଗଲା ବଦଲେ ବାଲା। ଏ ଚାଇନିଜ ମାଲ ଆସିଗଲା। ଚାଇନିଜ ମାଲ ବଦଲେ ବାଲା। ଏ ବଙ୍ଗାଳୀ ବାବୁ ଆସିଗଲା। ନିଅ ଚାଇନିଜ ମାଲ। ଏ ନା ନା ରେ, ଯେ ଆଗେ ଯାଉ ସମଗ୍ର ନୂଆ ନୂଆ ଅଛନ୍ ମିତର ଲାଗୁଛେ। ଜୁନା ନିହେ ହନ୍। ଜୁନା ହେଲେ ମୋରଟା ତା ଘିନି ବସବେ। ହେ ପ୍ରଭୁ! ଏକ୍ସପାୟରି ଡେଟ୍ ନିହେ ହୁଏ କାହାରିଟା, ମିତର ଲାଗୁଛେ। ଏ ପଟେ କହିଛି ଯେ। ହେ ଗୁରେ, ପଇସା ତୁମେ କାହିଁ ଘିନମି କହୁଛି, କେତେ ହେଲେ ବାହାରବା ସେ ମନୁଷଟା ଯେ। ପଇସା ପଇସି ଗୁଡ଼ା ତ ଦେତା ହେଲା, ମାଇଝି କେ ଦେଇ ନେତି। ଆର୍ ନୂଆଟା ଗୁଟେ ଫେର୍ ନ ପାଇ ଆନତି ବେଚିକିରି। ହେଇ ଆତା ନି, ତ ଭାଗ୍ୟ ଖୁଲି ଯାତା ରେ ବାବୁ। ଗୁଟେ ନା ଦିଶବାର ଶସ୍ତା ଦେମି କହିଲେ ନା ନେବାର ରେ କିଏ? ହଁ ଆଜ୍ଞା, ଆପଣ କହିଥିଲେ ଯେନ୍ଟା, ପଇସା ପତର ତ ହେଇ ନା ପାରଲା କହ, ଲେକିନ୍ ଯାହା କିଛି ହେଲା ଦେମି, ବାକି ମତେ କିସ୍ତି ଥି ତାହେଲେ ଭଲ୍ ହେତା ହୋ। ଠିକ୍ ଅଛେ, ଆଗ ଦେଖି ପକ, ଚେକ୍ କରି ପକ ମାଲକେ। ଭଲ୍ ଅଛେ ବେଲେ ତା କିସ୍ତି ଦେନ୍ ମା ହୋ। ତ ନାଇଁ ତ କିସ୍ତି ଥି ବେଲେ ତ ଭଲ୍ ହେତା କହୁଛେଁ, କାଏଁ ଯେ ପଇସା ପତରଟା ପେମେଣ୍ଟ ଥି ସହି ନାଇଁ ହେବାର୍ ନି ହୋ। ବେଲେ ହେଥିର୍ ଲାଗି କହୁଛେଁ, 8 ଦିନ ରଖତି କହୁଛେଁ କେଁ? ହେଁ? ତାର୍ ପରେ ଟ୍ରାଏଲ୍ କରି ଦେଖମୁ, ମସିନ୍ ଠିକ୍ ଅଛେ କି ନା ନା। କେନ୍ତା କଥା କହେସ ହୋ? ମୁଇଁ ସକାଳୁ ଲେ କିନ୍ଦ୍ରୁଛେଁ କେନା ଯେ ବହନି ନି ହେ କରେ। ଆଉ ତମେ ସିଧା ଏକଦମ କିସ୍ତି କହିନସ ଯେ। ନାଇଁ, ନାଇଁ, କିଛି ତ ଦିଆ ଲାଗବା ବହନି କରବାର୍ ଲେ। ନାଇଁ, ଏଛିନି ତ କିସ୍ତି ଚଲୁଛେ ଆଜ୍ଞା, ଜାନୁଛ। ନାଇଁ କାଁ? ବେଲେ କିସ୍ତି ଥି ଦେବ ବେଲେ ନାଇଁ ପାରମୁ ହୋ, ଆଜ୍ଞା। ହଁ, କହ। ବେଲେ ତୁମେ ମତେ ଦେଲ କିସ୍ତି ଥି ବେଲେ ମୁଇଁ ଆମର୍ ଘରକେ ନେଇକରି ଯିମି। ଠିକ୍ ଅଛେ, ଚାଲ, ଚାଲ, ତମର ଘରକେ ଚାଲ, କାଗଜ ପତ୍ର କରି ପକାମା, ଚାଲ। ହଁ। ଏଗ୍ରିମେଣ୍ଟ ହେଇଯିବା। ହଁ, ବିଲକୁଲ, ବିଲକୁଲ। ଚାଲ। ହଁ, ବିଲକୁଲ, ହେଟା ତ କହୁଛେଁ। ବେଲେ ହେନ୍ତା କରୁଁ। ଚାଲ, ଚାଲ, ତମର ମତେ ଆମର୍ ଘର୍ ନିକେ ଟିକେ ନଉଁ। ନଉଛେ, ଚାଲ। ହଁ, ଠିକ୍ ଅଛେ। ଆସ। ଏ ଚାଇନିଜ ମାଲ ଆସିଗଲା, ଚାଇନା ବାଲା। ଏ ଜୁନା ପୁରୁଣା ଅଜା ଆଇ ମାନେ ଯେତ୍କି ଅଛ ବଦଲି କର। ନୂଆଟା ନିଅ, ଅଜା ମାନକୁ ଇଟା ଅଫର ଆସିଛେ ଚାଇନିଜ ନୁ। ଏ କନିଆ ନିଅ, କନିଆ। ରୁକ, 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 ଆମର୍ ଘର୍ ଆଇଲୁ। ଆସିଲା? ହଁ, ବେଲେ ଆମେ ଆମର୍ ଘରକେ ଢୁକମୁ, ହଁ। ଠିକ୍ ଅଛେ, ଠିକ୍ ଅଛେ, ତମେ ତମର ନିଜର ହାତେ ଧରିକରି ଉତରେଇ ଦେଖ ତ। ହଁ, ବିଲକୁଲ। ରାମ ରାମ ଭାଇୟୋ। ଚଲ, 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 ଚଲ। ନାଇଁ, ନେଲି ନା, ଘିନି କରି ବେଲେ ଥୋଡ଼ି ଛାଡ଼ମି କେଁ? ନାଇଁ କେଁ? ନାଇଁ, ମୋର୍ ମାଲ ମୁଇଁ ନେଇକରି ଯିମି। ନଉଛ ବୋଲେ, ବସ୍ରେ ରଖ। ରେଲ ମାର, କିସ୍ତି ପଟାବ। ହଁ, ହଁ। କିସ୍ତି ଯେନ୍ ଦିନ ମିସ୍ ହେଲା ତୁମର, ହଁ। ସେଦିନ ଫେର୍ ଆଇମି, ହଁ। ଆଉ ମାସକେ ଚାପେ ଆସମି। ହଁ, ବିଲକୁଲ। ଫେର୍ ବାହାର କରବ, ହଁ। ତମର କେହନି ବିଗିଡ଼ି ଥିବା, ହଁ। ସାଜବାର ଲାଗି ବି ଅଛେ। ହଁ, ହଉ। ସର୍ଭିସିଂ, ହଁ। ମୋର୍ ତରଫୁ ପୁରା ଫ୍ରି ହେ। ହଁ, ଆମେ ସର୍ଭିସିଂ କରାମୁ ପଛେ ନା। ନିଅ, ତମକୁ ଦେଇଦେଲି। ହଁ, ଠିକ୍ ଅଛି। ଯେନ୍ତା ଚାଲ। କରମି ମୁଇଁ, ଯେନ୍ତା ହେଲେ ବି, ତାକେ ମୁଇଁ ବିହା ତ ହେମି, କାଁ ବୋଲୁଛୁ?